ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ରୀନା ଆପଣମାନକେ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ଫ୍ୟାମିଲି ବ୍ଲଗ୍ ଥି। ଆଉ ଆଏଜ୍ ଦିନ ହଉଛେ ବୁଧବାର, ଆଉ ମୁଇଁ ରାନ୍ଧୁଛେ ଇଟା କାଏ ଶାଗ୍ ଦେଖିପାରୁଥିବେ, ଇଟାକେ ଗୁଣ୍ଡରୁ ଶାଗ୍ କହେସନ୍। ଆପଣମାନଙ୍କର ସାଇଡ୍ ଆଡ଼େ କାଁ କହେସନ୍, କମେଣ୍ଟ ଦ୍ୱାରା ଜରୁର ବତାବେ। ତ ଚାଲୁନ୍ ରାନ୍ଧମା। ତ ମୁଇଁ ପହେଲା ଆଚ୍ଛେ ସେ ଧୁଇ ଦେଇଛେ ଶାଗ୍କେ, ଆଉ ଇଟା ଟିକେ ସିଝେଇ ଦେଇଛେ, ଦେଖିପାରୁଥିବେ ଭଲସେ। ଆଉ ଏଖେନ୍ ସିଝାମା ମାଖନ୍, ଆଉ ମାଖନ୍ ଦେଇକରି ହିଁ ରାନ୍ଧମା ଇଟାକେ। ମାଖନ୍ ଶାଗ୍ ଯେନ୍ତା ରାନ୍ଧସନ୍ ହେନ୍ତି ରାନ୍ଧମା। ତ ମାଖନ୍ ଦେଖିପାରୁଥିବେ ସିଝିଗଲା, ତ ସେ ଶାଗ୍କେ ଯେନ୍ ସିଝେଇଥିଲି ସେଟାକେ ଫିର୍ ଦେଇକରି ଭଲସେ ସିଝେଇ ଦେଇଛେ। ଏଖେନ୍ ଫ୍ରାଏ କର୍ମା। ତେଲ୍ ଦେଇ ଦେଇଛେ ମୁଇଁ କଢ଼େଇଥି ପହେଲାନୁ, ତାନୁ ସୁରଷୋ ଟିକେ ଦେଇଦେମା, ଫିର୍ ଲେସୁନ୍ ଦେଇଦେମା। ଲେସୁନ୍ ଭଲସେ ଫ୍ରାଏ ହେଇଗଲେ ସେଥି ମିର୍ଚା ଦେଇଦେମା, ଆଉ ଇଟା ହେଣ୍ଡୁଆ ଦେଉଛେ ମୁଇଁ, ହେଣ୍ଡୁଆକେ ଭଲସେ ଫ୍ରାଏ କର୍ମା। ଆଉ ତାର୍ ବାଦ୍ ସେଥି ଦେଇଦେମା ଆମର୍ ସିଝାଲା ଶାଗ୍କେ, ଦେଖିପାରୁଥିବେ, ଆଉ ଭଲସେ ମିଶେଇଦେମା। ଆଉ ଏଖେନ୍ ନୁନ୍ ଦେଇଦେମା ସ୍ୱାଦ ଅନୁସାରେ। ଆଉ ଖାଇବାର୍ ଲାଗି ଶାଗ୍ଟା ବହୁତ ସ୍ୱାଦ ଲାଗ୍ସି। ତ ଠିକ୍ ଅଛେ, ମୋର୍ ଭିଡ଼ିଓ ପସନ୍ଦ ଆଇଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। Thanks for watching.